ରାଇସ୍ ମିଲ୍ ତିନିଟା ଥିଲା, ଯେନୁ 2 ଲାଖ ଲୋକ ରୋଜଗାର ପାଉଥିଲେ। ଆର୍ କରୋନା ବେଲକେ ଜଣା ପଡଲା ଯେ ବରଗଡ଼ ଜିଲ୍ଲାନୁ ଦାଦନ ଖଟି ଯିବାର ସଂଖ୍ୟା ହଉଛେ 56,834। ବାହାର ରାଜ୍ୟକେ ଦାଦନ ଖଟି ଯିବାର ସଂଖ୍ୟା। ମତେ କହିଦଉନ୍, ବରଗଡ଼ ଜିଲ୍ଲାନ ଯଦି 2 ଲାଖ ଲୋକ ରୋଜଗାର ପାବାର ମିଲ୍ ଫ୍ୟାକ୍ଟ୍ରି ଥିଲା, ଆର୍ 56,000 ଲୋକ ତ କେନ୍ କଣା ହଜି ଯେତେ ମିଲ୍ ଫ୍ୟାକ୍ଟ୍ରି ଥିଲା। ଆମ୍ ଆଦମୀ ପାର୍ଟିକେ ଯଦି ଆପଣମାନେ ଭୋଟ ଦେଇକରି ଜିତଉଛନ୍, ବରଗଡ଼ ଜିଲ୍ଲାରୁ ବନ୍ଦ ହେଇଥିବା ଆଠି ମିଲ୍ ଫ୍ୟାକ୍ଟ୍ରି ଖୁଲାମୁ, ତାର ସାଙ୍ଗେ ପଦମପୁର ଅଞ୍ଚଳରେ ମିଲ୍ ଫ୍ୟାକ୍ଟ୍ରି ଖୁଲେଇ କରି ଆପଣମାନଙ୍କର ପିଲା ଛୁଆମାନଙ୍କର ଲାଗି 2 ଲାଖ ରୋଜଗାରର ବ୍ୟବସ୍ଥା କରାଯିବା। ଖାଲି ଲେବର କ୍ଲାସ, ଲେବର କଭର କରିବେ ଆମର ପିଲା ଛୁଆମାନଙ୍କୁ ବୋଲିକରି ଭାବୁଥିବେ। ନେ ଭାବୁନ୍, ଯେନ୍ ମାନେ +3 ପାସ୍ କରିଛନ୍, ସେ ଆର୍ଟସ ହଉ, ସାଇନ୍ସ ହଉ କି କମର୍ସ ହଉ, ସେମାନଙ୍କୁ ସରକାରୀ ଚାକିରି ଦେଇ ନି ପାରବାର। 22 ବରଷରୁ 40 ବରଷ ଭିତରେ ଯେନ୍ ମାନେ ଅଛନ୍, ଆର୍ ସେମାନଙ୍କୁ ଯଦି ସରକାର ଚାକିରି ଦେଇ ନି ପାରବାର, ଯେତେ ଦିନ ତକ ଉପଯୁକ୍ତ ଚାକିରି ଦିଆ ନି ଯିବା, ମାସକ 3000 ଟଙ୍କା ବେରୋଜଗାର ଭତ୍ତା ଦିଆଯିବା ସେମାନଙ୍କୁ। ଇଟା ଆମ୍ ଆଦମୀ ପାର୍ଟିର ଗ୍ୟାରେଣ୍ଟି ହେ, 5 ନମ୍ବର ଗ୍ୟାରେଣ୍ଟି। ଆସନ୍, ଆମ୍ ଆଦମୀ ପାର୍ଟିକେ ଇନୁ ଭୋଟ ଦେଇକରି ଜିତାମା। 6 ନମ୍ବର ଗ୍ୟାରେଣ୍ଟି ହଉଛେ ଆପଣମାନଙ୍କର ଚାଷୀମାନଙ୍କର ଗ୍ୟାରେଣ୍ଟି। 6 ନମ୍ବର ଗ୍ୟାରେଣ୍ଟିରେ କାଣା ଦଉଛୁ? ଆପଣମାନଙ୍କର ଚାଷୀ ଯେନ୍ ମଣ୍ଡିନ ଧାନ ପକାସନ୍, ମଣ୍ଡିରେ ଯେତେବେଲେ ଆପଣମାନେ ଧାନ ପକାସନ୍, କେତେବେଲେ ମଣ୍ଡିନୁ ଧାନ ଉଠବା ବୋଲିକରି ଚିନ୍ତା କରବାର୍କେ ଲାଗୁଥିସି। ଲାଗ୍ସି ତ ଆପଣମାନଙ୍କୁ? କେଁ ହେଲା ଯେ ବୋଇଲେ ମଣ୍ଡିନ ପେନ୍ ବର୍ଷିଥିବା, ଧାନ କୁହିଗଲେ ଚାଷୀକେ ଶୁଖେଇ କରି ଆନ୍ ବୁଝା ବୋଲସନ୍। କେବେ ଟୋକନ ଲ୍ୟାପ୍ସ କରିଯିବା ଯେ ଟେନସନ ଥିସି, କେବେ ମିଲର୍ସ ଟ୍ୟାଗ ଦେବା ଯେ ମିଲର୍ସ ଉଠାବା ଧାନ ବୋଲିକରି ଚିନ୍ତା କରବାର ଲାଗ୍ସି ତ? ଆପଣମାନଙ୍କୁ ଚିନ୍ତା କରବାର ଦରକାର ନାଇନ। ଆମ୍ ଆଦମୀ ପାର୍ଟିକେ ଭୋଟ ଦେଇକରି ଓଡ଼ିଶାରେ ସରକାର ବନଉନ୍। ଆମ୍ ଆଦମୀ ପାର୍ଟି ସରକାର ମଣ୍ଡିରେ ଯେନ୍ ଦିନ ଧାନ ପକାବେ, 24 ଘଣ୍ଟା ଭିତରେ ଆପଣମାନଙ୍କର ଆକାଉଣ୍ଟରେ ପଇସା ପଡ଼ିଯିବା ଆର୍ 3600 ଟଙ୍କା ଧାନ କୁଇଣ୍ଟାଲ ହିସାବରେ ଆମ୍ ଆଦମୀ ପାର୍ଟି ସରକାର ଘିନବା। 2 ଲାଖ ଟଙ୍କା ତକ୍ ଯେନ୍ ମାନେ ଚାଷ ଲୋନ୍ କରିଛନ୍, 2 ଲାଖ ଟଙ୍କା ଚାଷୀମାନଙ୍କର ଚାଷ ଲୋନ୍ ଛାଡ଼ କରି ଦିଆଯିବା, ଚାଷ ଲୋନ୍ ଛାଡ଼ କରି ଦିଆଯିବା 2 ଲାଖ ଟଙ୍କା ତକ୍। ଇଟା ହଉଛେ ଆମ୍ ଆଦମୀ ପାର୍ଟିର 6 ନମ୍ବର ଗ୍ୟାରେଣ୍ଟି। ଆମ୍ ଆଦମୀ ପାର୍ଟିର 7 ନମ୍ବର ଗ୍ୟାରେଣ୍ଟି ଆପଣମାନଙ୍କର ମହିଳାମାନଙ୍କର ଲାଗି, ଆମର ମା ବହେନ ମାନଙ୍କର ଲାଗି। ଆଜକା କଲେଜ ପଢି ଯାଉଛେ ଝିଅଟେ, ତାର ବିଭିନ୍ନ ପ୍ରକାର ସମସ୍ୟା ଥିସି, ଏନ୍ତା ଜିନିଷ ବି ଥିସି, ତାକର ପର୍ସନାଲ ଜିନିଷ କାଣା ଘିନବାଟା, ଯେନ୍ଟା କି ବାପା କି ଭାଇର ସାମନାରେ ଝି ମାନେ କି ଆମର ବହେନ ମାନେ ମୁହଁ ଫୁଟେଇ କରି ମାଗି ନି ପାରନ୍। ଏନ୍ତା ବହୁତ ଜିନିଷ ଅଛେ, ଯେନ୍ଟା କି ବାପା କି ଭାଇକେ ମାଗି ପାରବେ କେଁ କହୁନ୍? ନେ ମାଗି ପାରନ୍ ମୁହଁ ଫୁଟେଇ କରି। ସେମାନଙ୍କୁ ଯଦି ସେମାନଙ୍କର ହାତକେ ମାସିକ କିଛି ଯଦି ପଇସା ଦିଆଯିବା ବୋଇଲେ ସେମାନେ ନିଜର କାମ ନିଜେ କରିପାରବେ। ଆମର ଝିଟେ ବି ନିଜର ପଇସା ଥି କଲେଜ ପଢି ଯାଇ ପାରବା। ସେତେବେଲେ ଝି ଆଗକେ ବଢବା, ସେତେବେଲେ ଦେଶ ଆଗକେ ବଢବା, ଯେତେବେଲେ ଆମର ଝି, ଆମର ବହେନ, ଆମର ମା, ଆମର ମାଉସୀ, ଆମର ବଡ଼ି, ଆମର ଆଈ ମାନେ ଆଗକେ ବଢବେ। ମହିଳା ସଶକ୍ତିକରଣର ସବୁଠାରୁ ପୃଥିବୀର ବଡ଼ ମହିଳା ସଶକ୍ତିକରଣ ଯୋଜନା ଆମ୍ ଆଦମୀ ପାର୍ଟି ଦିଲ୍ଲୀରେ ଆଉ ପଞ୍ଜାବରେ କରିଛେ। ପ୍ରତ୍ୟେକ ମହିଳାଙ୍କୁ, 18 ବରଷନୁ ଉପରକେ ପ୍ରତ୍ୟେକ ମହିଳାଙ୍କୁ ମାସକ 1000 ଟଙ୍କା ଭତ୍ତା ଦିଆଯିବା। ଇଟା ଆମ୍ ଆଦମୀ ପାର୍ଟିର 7 ନମ୍ବର ଗ୍ୟାରେଣ୍ଟି ହେ। 8 ନମ୍ବର ଗ୍ୟାରେଣ୍ଟି ଆପଣମାନଙ୍କୁ ଦଉଛୁ, ଯେନ୍ଟା କି ହଉଛେ ଆପଣମାନଙ୍କର ହକ୍ ଆଉ ଅଧିକାରର କଥା। କେନ୍ଟା? ଆପଣମାନେ କେନ୍ସି ସରକାରୀ ହସ୍ପିଟାଲକେ ନର୍ଦି ନର୍ଦି କରି ମରିଯିବେ, ଡାକ୍ତର ନି ସିନା କଥା। ସରକାରୀ ଅଫିସକେ ନର୍ଦି କରି ମରିଯିବେ, ଅଫିସର ନି ଥାଏ। ଆମର ଇନୁ ଯଦି ଲେବର କାର୍ଡ ଗୁଟେ ରିନ୍ୟୁ କରବାର ପଡବା, ବରଗଡ଼କେ ନର୍ଦିବାରକେ ପଡସି। କିନ୍ତୁ ଆମେ ଆପଣମାନଙ୍କୁ ଗ୍ୟାରେଣ୍ଟି ଦେଇକରି ଯାଉଛୁ, ଯଦି ଆପଣମାନେ ଆମ୍ ଆଦମୀ ପାର୍ଟିକେ ଜିତଉଛନ୍, ଆମ୍ ଆଦମୀ ପାର୍ଟିର ସରକାର ବନୁଛେ ଓଡ଼ିଶାରେ, ଆପଣମାନଙ୍କୁ କେନ୍ସି ସରକାରୀ ଅଫିସ ନର୍ଦିବାର ଦରକାର ନାଇନ। ଆପଣଙ୍କୁ ଭତ୍ତା ଆପ୍ଲାଏ କରବାର ଅଛେ, ରାସନ କାର୍ଡ ଆପ୍ଲାଏ କରବାର ଅଛେ, କି ଆପଣମାନଙ୍କୁ ଲେବର କାର୍ଡ ଆପ୍ଲାଏ କରବାର ଅଛେ, ଲେବର କାର୍ଡ ରିନ୍ୟୁ କରବାର ଅଛେ, କେନ୍ସି ବି ଅଫିସିଆଲ କାମ କରବାର ଅଛେ, ଆପଣମାନଙ୍କୁ ଏଟା ଓପନ ମଇଦାନରେ ଚ୍ୟାଲେଞ୍ଜ କରି କରି ଯାଉଛେଁ, ଗ୍ୟାରେଣ୍ଟି ଦେଇ କରି ଯାଉଛେଁ। ଗୁଟେ ନମ୍ବର ଜାରି କରି ଦିଆ ହେବା, ସେ ନମ୍ବରରେ ଫୋନ କରିଦେଲେ ସରକାରୀ ଅଫିସର ମାନେ ଆସିକରି ଆପଣମାନଙ୍କର ଘରୁ କାମ କରି କରି ଯିବେ। ଇଟା ଆମ୍ ଆଦମୀ ପାର୍ଟିର 8 ନମ୍ବର ଗ୍ୟାରେଣ୍ଟି ହେ। 9 ନମ୍ବର ଗ୍ୟାରେଣ୍ଟି ହଉଛେ ଆପଣମାନଙ୍କର ଲାଗି ଯେ ଆପଣମାନଙ୍କର ଗାଁ ଲାଗି ଯେତ୍କି ଟଙ୍କା ବି ହେବା, ପଇସା ବି ଖର୍ଚ୍ଚା ହେବା, ଆପଣମାନଙ୍କର ଏରିଆରେ କାମ ହେବା, ଯେତେବେଲେ ତକ୍ ଆପଣମାନେ ଠିକ୍ ହିସାବେ କାମ ହେଇଛେ ବୋଲିକରି ରିପୋର୍ଟ ନି ଦେବେ, ଦସ୍ତଖତ ନି ଦେବେ, ଠିକାଦାରର ବିଲ୍ ପାସ୍ କରା ନି ଯାଏ, ଆପଣମାନଙ୍କୁ ପଚରେଇ କରି କାମ କରାଯିବା ଆପଣମାନଙ୍କର ଅଞ୍ଚଳରେ। ଇଟା ଆମ୍ ଆଦମୀ ପାର୍ଟିର 9 ନମ୍ବର ଗ୍ୟାରେଣ୍ଟି ହେ।